ସୋ ହେଲୋ ଗାଇସ୍, ଇଟା କାଣା କରୁଛନ୍ ଭାବୁଛ କେଁ? ଦେଖ କାଣା କରୁଛନ୍ ଯେ। ତ ହେଲୋ ଗାଇସ୍, ସମସ୍ତଙ୍କେ ମୋର୍ ଜୁହାର୍। କେନ୍ତା କେନ୍ତା ଅଛ ସଭେ? ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ ସବକେ ସ୍ୱାଗତ। ତ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ଚଲୋ, ତ ଇଟା ଦେଖି ପାରୁଥିବ, ମୁଇଁ ଇଟା ରାଇସ୍‌କେ ଶୁଖେଇଥିଲି ଆଘନୁ। ଆଉ ଇଟା ଦେଖ ପାଟି ବଉଁସା, ଆଉ ଇଟା ଆମର୍ ଘରେ ଆକ୍ଚୁଆଲିରେ ଖପର୍ ଚଘାବାର୍ ଥିଲା। ତ ଦେଖ, ମଉସା ବସୁ ପିଟି ଦଉଛନ୍ ବାଟି ପୁଟା। ତ ଏଇଟା ଦେଖ ଖପର୍, ଆଉ ଇ ଖପର୍‌ନୁ ଏଖେନ୍ ଇଟା ଚଘଉଛନ୍ ଇ ବଉଁସା। ତ ଖପର୍‌ନୁ ଏସି ତଲ୍ ପଡ଼ିଯିବା ୟାର୍, ଯେତେ ଥଣ୍ଡା ଲାଗ୍ସି। ଏସିଟା ଲାଇନ୍ ବିଲ୍ ଲାଗ୍ସି, ଏଟା ଲାଇନ୍ ବିଲ୍ ନି ଲାଗେ। ତ ମତେ ଭୋକ୍ ବି ଲାଗି ଯାଇଥିଲା ନ, ତ ମୁଇଁ ଇଟା ଦେଖ ଝୁରି ପୁଡ଼ଉଥିଲି। ତ ଏଇଟା ଦେଖ ଖାର୍ ଥି ପୁଡ଼ଉଛେଁ, ଆଉ ଏନ୍ତା ପୁଡ଼େଇକିରି ଚିପିକିରି ଖାଇ ଦେଖବ କେତେ ଟେଷ୍ଟ ଲାଗ୍ସି ଯେ। ତ ମୁଇଁ ଏନ୍ତା କରିକିରି ଖାଏସି ଦେଖ। ତ ଏଇଟା ଦେଖ, ମୁଇଁ ପୁଡ଼େଇ ଦେଇଥିଲି ନ, ହେଟା ଆମର୍ କେ ଦେଇଥିଲି ଖାଇବାର୍ ଲାଗି। ଆଉ ଏଇଟା ଦେଖ, ମୁଇଁ ହେଣ୍ଡୁଆ ସଙ୍ଗେ ଏଇଟା ମର୍ଚି ଆଉ ହେଣ୍ଡୁଆ, ଆଉ ଏଇଟା ଦେଖ ତାପରେ ଖାଉଛନ୍, ତାଙ୍କେ ଯେ ଟିକେ ଦେଇଥିଲି, ମୁଇଁ ଏଥି ନୁନ୍ ଟିକେ ଦେଇଦେଲି, ଆଉ ନୁନ୍ ଦେଲି, ଆଉ ଏଥି ଏଖେନ୍ ମର୍ଚି ଦେବି, ଆଉ ଏଖେନ୍ ଚିଟକାବି ପୁରା ଏଇଟା। ଏଇଟା ଦେଖ, ପୁରା କେନ୍ତା ଦିଶୁଛେ ଦେଖ। ଏଖେନ୍ ମର୍ଚି ମୁର୍ଚା ଚିଟକି ଦେବି ଏଥି। ଆଉ ଆମର୍ ଏମାନେ ଦେଖ ଖାଇକିରି ତାପରେ ବସିଛନ୍। ଆଉ ଏଇଟା ମୁଇଁ ବାଢ଼ୁଛେଁ ଏଖେନ୍ ମୋର୍ ଲାଗି ଖାଇବାର୍ ଲାଗି। ଭାତ ବାଢ଼ଲି ଦେଖ, ଏଥି ପାଏନ୍ ଟିକେ ଦେଇ ଦଉଛେଁ। ଆକ୍ଚୁଆଲିରେ ମତେ କଞ୍ଚା ପାଏନ୍ ଟିକେ ଭଲ୍ ଲାଗ୍ସି। ତ ଦେଖ, ଏଇଟା ଭେଣ୍ଡି ଭଜା ଆଉ ମାଛ୍ ଚିଟକା, ଆଉ ଏଇଟା ମୁଇଁ ବସଲି ଖାଇବାର୍ ଲାଗି। ତ ତାପରେ ପଛଆଡ଼େ ବଇଛନ୍ ସିଆଡ଼େ, ତ ଏଛେନ୍ ମୁଇଁ ଏଇଟା ଭାତ ଖାଇବି। କହନି ଆଉ ଏଇଟା କେତେ ଟେଷ୍ଟ ଲାଗୁଥିଲା ଯେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ଏଇଟା ଦେଖ, ଉପରେ କା ଚଢ଼ିଛନ୍ ସେଗୁରା ପିଟବାର୍ ଲାଗି। ତ ଦେଖା ହେମା ନେକ୍ସଟ ବ୍ଲଗ୍‌ରେ, ସେଥିର୍ଲାଗି ବାଏ ବାଏ।